Hello everyone, welcome to our channel Maths Beginning. ଆମେ ପୂର୍ବ କ୍ଲାସରେ ସମୀକରଣର ସମାଧାନ ପ୍ରଣାଳୀରେ କିଛି ପଢ଼ନା, ଯେନ୍ଥିନ୍ କି ଆମେ ଦେଖନା ଯେ ଆମକେ ବହୁତ ସମୟ ଲାଗୁଥିଲା, ବୋଲେ ଅଧିକା ସମୟ ଲାଗୁଥିଲା। ଯେନ୍ତା କି ଆମେ ଯଦି ବଡ଼ ସଂଖ୍ୟା ନେଇଯିମା, ସେନା ବଡ଼ ସଂଖ୍ୟାରେ ତୁଳନା କର୍ମା, ଯେନ୍ତା କି x ର 1 ନଉଥିନା କି 0 ନଉଥିନା କି 2 ନଉଥିନା କି 3 ନଉଥିନା, ତାପରେ ଯାଇକରି ଆମର ସମାଧାନ ବାହାରୁଥିଲା। କିନ୍ତୁ ଯଦି ବଡ଼ ବଡ଼ ସଂଖ୍ୟା ହେଇଗଲା ବୋଲେ ସେଥିରେ ସମାଧାନ ବାହାର କରବାର୍ ଲାଗି ଆମକେ ବହୁତ ସମୟ ଲାଗ୍ବା। ତ ଆଜି ଆମେ କାଁ କର୍ମା, ଆମେ ଗୁଟେ ସହଜିଆ ପ୍ରଣାଳୀ ବିଷୟରେ ଆଲୋଚନାଟେ କର୍ମା। ତ ଦେଖୁନ୍, ଆମେ ଇଟାକେ ଯୋଗର ନିୟମ, ବିଯୋଗର ନିୟମ, ଗୁଣନ ଆଉ ହରଣ ନିୟମରୁ ବୁଝମା। ଯେନ୍ତା କି ଆପଣମାନେ ଜାଣିଥିବେ, ଗୁଟେ କେଜି ତଗଡ଼ି ଥିସି, ଯେନ୍ଟା କି ନିକିତି ବୋଲସନ୍। ତ ଇଆଡ଼େ 500 ଗ୍ରାମ ଅଛେ ଆର୍ ଇଆଡ଼େ 500 ଗ୍ରାମ ଅଛେ ବୋଲେ ସେଟା ସମତୁଲ ଅଛେ ବୋଲମା। ଯଦି ଇନେ 500 ଗ୍ରାମ ଥିନ୍ 100 ଗ୍ରାମ ମିଶେଇ ଦେନା ଆର୍ ଇଆଡ଼େ ବି 100 ଗ୍ରାମ ମିଶେଇ ଦେନା, ଫେର୍ ସମତୁଲ ହେଇଯିବେ। ଏଟା ଯୋଗ ନିୟମ। ହେନ୍ତା ବିଯୋଗରେ ଏଥିରେ 100 ଗ୍ରାମ କାଟିଦେନା ଆର୍ ଏଥିରୁ 100 ଗ୍ରାମ କାଟିଦେନା ହେଲେ କାଣା ହେଇଯିବା? ଇନେ 400 ଗ୍ରାମ ହେଇଯିବା, ଇନେ ବି 400 ଗ୍ରାମ। ହେନ୍ତା ଗୁଣନରେ ବି ହେସି ଆର୍ ହରଣରେ ବି ହେସି। ଇଟାକେ ଆମେ ଏକ୍ଜାମ୍ପଲରୁ ବୁଝମା। ଦେଖୁନ୍, ଯୋଗର ନିୟମ, ଯଦି x plus 3 ଅଛେ ସମାନ 7 ଅଛେ, ତ ଆମେ କାଁ କର୍ମା? ଭାବି ନଉନ୍, ଇ x plus 3 ଥିନ୍ ଆମେ 5 ଯୋଗ କରିଦେମା। କାଣା କରିଦେମା? 5 ଯୋଗ କରିଦେମା। ଇଆଡ଼େ ଯଦି 5 ଯୋଗ କରନା ବାମ ପାର୍ଶ୍ୱରେ, ବୋଲେ ଡାହାଣ ଆଡ଼େ ବି 5 ଯୋଗ କରବା, ଯେନ୍ତା କି ନିକିତିରେ କରନା। ହେନ୍ତା ଇନେ କାଣା ହେବା? 7 ପ୍ଲସ୍ 5 ହେଇଯିବା। ତ ଇନେ କାଣା ହେଇଯିବା ଆନ୍ସର? x plus 5 3 8 ସମାନ 7 5 12। ବୋଲେ ତାର ଅର୍ଥ କହବାର୍ ଲାଗି ଇଟା ଚାହୁଁଛେଁ ଯେ x plus 3 ସମାନ 7 ଯାହା, x plus 8 ସମାନ 12 ବି ତାହା ବୋଲିକରି ଜଣା ପଡ଼ଲା। ହେନ୍ତା ଦେଖୁନ୍, ଇନେ ବିଯୋଗର ନିୟମରେ କାଣା ହେବା? ଇନେ ଯେତେ କାଟବେ ବାମ ଆଡ଼େ, ହେନ୍ତା ଡାହାଣ ଆଡ଼େ ବି କାଟବେ, ଯେନ୍ତା କି ଆମେ ଉଦାହରଣ ନିକିତିରୁ ନେଇଥିନା। ଯଦି ଇନେ ମୁଇଁ ଲେଖ୍ନି 3x plus 7 ଅଛେ, ମୁଇଁ ଇଥିରୁ 7 କାଟିଦେନି, ବୋଲେ ମତେ ବାମ ଆଡ଼େ 7 କାଟନି, ବୋଲେ ଡାହାଣ ଆଡ଼େ ବି 7 କାଟମି, ଯେନ୍ଟା କି ଆମର ସମୀକରଣଟା ବାଲାନ୍ସ ରହେବା ବା ସମତୁଲ ରହେବା। ତ ଇନେ ମୁଇଁ କାଣା ଲେଖିପାରମି? 3x, 7ରୁ 7 ଗଲେ 0 ହେଇଯିବା, 3x ସମାନ 10ରୁ 7 ଗଲେ 3 ହେଇଯିବା। ବୋଲେ ତାର ଅର୍ଥ 3x plus 7 ସମାନ 10 ଯାହା, 3x ସମାନ 3 ବି ତାହା ଏକା, ବୋଲେ ସମୀକରଣଟା ସମତୁଲ ଅଛେ, ଇଆଡ଼୍ ସିଆଡ଼୍ ନି ହେବା। ହେନ୍ତା ଦେଖୁନ୍, ଗୁଣନର ନିୟମରେ କାଣା କର୍ମା? ଭାବି ନଉନ୍, ଇନେ ଗୁଣନରେ x by 2 ଇଣ୍ଟୁ ମୁଇଁ 4 କନି, x by 2 ଇଣ୍ଟୁ 4 କନି, ବୋଲେ ମୁଇଁ ବାମ ଆଡ଼େ ଗୁଣନ 4 କରିଛେଁ, ବୋଲେ ଡାହାଣ ଆଡ଼େ ବି ମତେ ଗୁଣନ 4 ଏକା କରବାର୍ ପଡ଼ବା, କାଏଁ କି ସମତୁଲ ରହେବା। ତ ଇନେ ମୁଇଁ କାଁ କରମି? 5 ଇଣ୍ଟୁ 4 କରିଦେମି। ଯେତେବେଲେ ମୁଇଁ କାଟମି ଇଟାକେ, 2 ଦୁଣେ 4 ହେଇଯିବା, 2 ଇଣ୍ଟୁ x ହେଇଯିବା 2x, ଆଉ 5 ଚାଉ 20 ହେଇଯିବା। ବୋଲେ ତାର ଅର୍ଥ x by 2 ସମାନ 5 ଯାହା, 2x ସମାନ 20 ବି ତାହା ଏକା। ହେନ୍ତା ଦେଖୁନ୍, ହରଣର ନିୟମରେ କର୍ମା। ଇନେ ଅଛେ 3x, ଦେଖୁନ୍, ଇନେ ମୁଇଁ ହରଣ କରିଦେନି, ଭାବି ନଉନ୍ 3। ମୁଇଁ ଯଦି ବାମ ଆଡ଼େ ହରଣ 3 କନି, ବୋଲେ ଆମକେ ଡାହାଣ ଆଡ଼େ ବି ହରଣ 3 କରବାର୍ ପଡ଼ବା। ତାପରେ ଯାଇକରି ତ ସମାନ ହେବା ଆମର ଇକ୍ୱେସନ୍ ବା ଆମର ସମୀକରଣ। ତ ଇନେ ମୁଇଁ କରିଦେନି 3 3। ତ ଦେଖୁନ୍, ଇନେ 3 3 ଯଦି କଟିଯିବା, ବୋଲେ x ରହେବା, ଆର୍ 21 ହରଣ 3 କଲେ 3 ସତା 21 ହେଇଯାସି। ବୋଲେ ମୋର୍ ଅର୍ଥ ଇଟା କହେବାର୍ ଲାଗି ଚାହୁଁଛେଁ ଯେ 3x ସମାନ 21 ଯାହା, x ସମାନ 7 ବି ତାହା ଏକା, ଯେନ୍ଟା କି ଆମେ ନିକିତିରୁ ବୁଝନା। ବା ଯେନ୍ ତୁଳନା କରନା ଆମେ, ଗୁଟେ ଆଡ଼େ 500 ଗ୍ରାମ ଅଛେ ଆଉ ଗୁଟେ ଆଡ଼େ 500 ଗ୍ରାମ ଅଛେ, ଦୁଇଟା ତୁଳନାରେ ସମାନ ଅଛନ୍, ତ ଇନୁ 100 ଗ୍ରାମ କାଢ଼ିଦେମା ବୋଲେ ଇଆଡ଼ୁ ବି 100 ଗ୍ରାମ କାଢ଼ବାର୍ ପଡ଼ବା, ତାପରେ ଇଆଡ଼େ 400 ଗ୍ରାମ ହେବା, ଇଆଡ଼େ ବି 400 ଗ୍ରାମ ଏକା ହେଇଯିବା। ଶୁନ୍, ଆମେ ଉଦାହରଣ 12 କାଣା କହୁଛେ ଦେଖମା। ଦେଖୁନ୍, ସମାଧାନ କରବାର ଅଛେ ଆମକେ, x plus 3 ସମାନ 9 ଅଛେ। ବୋଲେ ତାର ଅର୍ଥ ଆମକେ ଇ x ର ମୂଲ୍ୟ ଜାନବାର ଅଛେ, ବୋଲେ x ର ନିର୍ଦ୍ଦିଷ୍ଟ ମାନ କେତେ ହେବା ଯେ ଆମକେ ଜାନବାର ଅଛେ। ତ ଚାଲୁନ୍ ଆମେ ଷ୍ଟାର୍ଟ କର୍ମା। ଦେଖୁନ୍, ଇନେ ଅଛେ x plus 3, ମୁଇଁ କାଁ କରିଦେମି? ମାଇନସ୍ 3 କରିଦେମି। ଆଉ ଇନେ ଯଦି ମାଇନସ୍ 3 କରନି ବାମ ଆଡ଼େ, ମତେ ଡାହାଣ ଆଡ଼େ ବି ମାଇନସ୍ 3 କରବାର ପଡ଼ବା, ତାପରେ ଯାଇକରି ଆମର ସମୀକରଣଟା ସମତୁଲ ରହେବା। ତ ମତେ ମାଇନସ୍ 3 କାଁଜେ କରବାର ପଡ଼ଲା? କାଁଜେ କି ଇନେ ପ୍ଲସ୍ 3 ଥିଲା। ତ 3ରୁ 3 କଟିଗଲେ 0 ହେଇଯିବା, ଯେନ୍ଟା କି ଖାଲି ଆମକେ x ର ମାନ ଦରକାର ଅଛେ, ହେଥିଲାଗି ମୁଇଁ ଖାଲି x ଲେଖମି। ତ ଦେଖୁନ୍, ଇଟା 3ରୁ 3 କଟିଯିବା, ତ ଇନେ ଖାଲି x ରହେବା, ଇଟା କଟିଗଲା। ଇନେ 9ରୁ 3 ଗଲେ 6 ହେଇଯିବା। ବୋଲେ ତାର ଅର୍ଥ ମୁଇଁ x ର ମାନ ପାଇଗନି କେତେ? 6। ଇ x ର ମାନ ଯଦି 6 ରଖିଦେନି ବୋଇଲେ ଇ ସମୀକରଣଟା ସମତୁଲ ହେଇଯିବା। ଯେନ୍ତା କି ଏଟାକେ ପ୍ରାକ୍ଟିକାଲି ପରୀକ୍ଷା କର୍ମା। ଦେଖୁନ୍, x ଜାଗାରେ ମୁଇଁ ରଖମି 6, ତାପରେ ପ୍ଲସ୍ 3, ଆର୍ ଇଆଡ଼େ ଅଲରେଡ଼ି 9 ଏକା ଅଛେ, ତ 6 ଆର୍ 3 9, 9 ସମାନ 9, ତ ପ୍ରମାଣ ହେଇଗଲା କି ନି ଆମରଟା? ଦେଖୁନ୍, ତ ସେଥିର ଲାଗି ଦେଖୁନ୍, ଆମକେ ଖାଲି ଯାହାର ମାନ ମାଗିଥିବା, ଯେନ୍ତା କି x ର ମାଗିଥିବା ବେଲେ ଖାଲି ଆମେ x ର ବାହାର କର୍ମା, ଆର୍ ଇନେ ଯେନ୍ ସଂଖ୍ୟା ବି ଥିବା ସେଟାକେ କାଟବାର୍ ଲାଗି ଚେଷ୍ଟା କର୍ମା। ଇନେ 3 ଅଛେ ବେଲେ ଆମେ କାଁ କର୍ମା? ପ୍ଲସ୍ 3 ଅଛେ ବେଲେ ମାଇନସ୍ 3 ନେଇଯିମା ବେଲେ 0 ହେବା। ଇନେ ଯଦି ମାଇନସ୍ 3 ଥିତା ବେଲେ ଆମକେ ପ୍ଲସ୍ 3 ନେବାର ପଡ଼ିଥିତା, ଯେନ୍ତା କି 0 ହେଇଥିତା, କି ଗୁଣନ ଥିତା ବେଲେ ଆମକେ ହରଣ ନେବାର ପଡ଼ିଥିତା, କି ହରଣ ଥିଲେ ଆମକେ ଗୁଣନ ନେବାର ପଡ଼ିଥିତା। ଆରୁ ଏକ୍ଜାମ୍ପଲ୍ ମାନେ ଆମେ ସେଥିରୁ ଭଲସେ ଜାନମା। ଉଦାହରଣ 13କେ ଦେଖୁନ୍, x minus 3 equal to 7 ଦେଇଛେ, ତାହେଲେ ଆମକେ x ର ମାନ ବାହାର କରବାର ଅଛେ। ତ ଆମେ କେନ୍ତା କର୍ମା? ଆପଣମାନେ ଜାନିଛନ୍ ଯେ ଆମକେ x ବାହାର କରବାର ଅଛେ, ଆର୍ ଇନେ ଦେଇଛେ ମାଇନସ୍ 3। ଯଦି ମାଇନସ୍ 3 ଦେଇଛେ ବେଲେ ଆମକେ ପ୍ଲସ୍ 3 ନେବାର ପଡ଼ବା, ତାପରେ ଯାଇରି ଇଟା କଟବା, ନାଇଁ ତ ନି କଟେ। ଯଦି ଇନେ ମୁଇଁ ପ୍ଲସ୍ 3 ଯୋଗ କରନି ବେଲେ ସାଡ଼କେ ବି ପ୍ଲସ୍ 3 ଯୋଗ କରବାର ପଡ଼ବା। ଏନ୍ତା ନି ସେ ଯେ ଆମକେ ଇନେ ଖାଲି ପ୍ଲସ୍ 3 ଯୋଗ କରିଦେମା ଆର୍ ସାଡ଼େ କିଛି ନି କର୍ମା, ଇଟା ତ ଅନବାଲାନ୍ସ ହେଇଯିବା, ବେଲେ ତାର ଅର୍ଥ ସମୀକରଣ ସମତୁଲ ନି ରହେ। ସେଥିର୍ଲାଗି ଇନେ 7 ଅଛେ, ତ ଇନେ ପ୍ଲସ୍ 3 ଯୋଗ କରିଛେଁ ବେଲେ ଇନେ ବି ପ୍ଲସ୍ 3 ଯୋଗ ଏକା କରବାର ପଡ଼ବା। ତ ଇଟା କାଣା ହେଇଯିବା? 3ରୁ 3 କଟି ଗଲେ ଖାଲି x ବଞ୍ଚବା, ସମାନ 7 3 10 ହେଇଯିବା। ତ x ର ମୂଲ୍ୟ କେତେ ହେଇଗଲା? 10 ହେଇଗଲା। ତ ଇଟାକେ ଆମେ ପ୍ରାକ୍ଟିକାଲି ପ୍ରୁଭ୍ କର୍ମା, ଦେଖମା। ଯଦି x ଜାଗାରେ ମୁଇଁ 10 ରଖମି, ଆର୍ ଇନେ ମାଇନସ୍ 3 ଅଛେ, ମାଇନସ୍ 3 ରଖମି, ସମାନ ଇନେ କେତେ ଅଛେ? 7 ଅଛେ। 10ରୁ 3 ଗଲେ 7, ଆର୍ ଇଆଡ଼େ ବି 7 ଏକା ଅଛେ। ତ ବାମ ପାର୍ଶ୍ୱ ଆରୁ ଡାହାଣ ପାର୍ଶ୍ୱ ଦୁଇଟା ସମାନ ହେଇଗଲେ। ତ ଏଥିରୁ ଆମେ ଜାନି ପାଏନା ଯେ x ର ମୂଲ୍ୟ 10ର ଲାଗି ଇ ସମୀକରଣଟା ସିଦ୍ଧ ହେବା। ଉଦାହରଣ 14କେ ଆପଣମାନେ ଭଲସେ ଧ୍ୟାନ ଦେଇକରି ଦେଖବେ। ଦେଖ, 7x plus 41 equal to 62 ଅଛେ। ତ ଆମକେ ବାହାର କରବାର ଅଛେ x ର ମାନ। 7x plus ଇନେ ଦେଇଛେ 41, 41 ଦିଆହେଇଛେ ବେଲେ ଇନେ କାଁ କର୍ମା? ମାଇନସ୍ 41 କର୍ମା। ବାମ ଆଡ଼େ ଯଦି ମାଇନସ୍ 41 କରନା ବେଲେ ଡାହାଣ ଆଡ଼କେ ବି ଆମକେ ମାଇନସ୍ 41 କରବାର ପଡ଼ବା, ତାପରେ ସିନା ବାଲାନ୍ସ ହେବା, ସମାନ ହେବା। ତ ଏନେ ଦେଖୁନ୍, 7x କେ 7x ରହିଯିବା, 41, 41 ତ କଟିଯିବା। 62ରୁ 41 ଗଲେ କେତେ ହେବା? 2ରୁ 1 ଗଲେ 1, 6ରୁ 4 ଗଲେ 2, ବେଲେ 7x ସମାନ 21 ହେଲା। ଦେଖୁନ୍, ଇନେ x ର ମାନ ନି ବାହାରଲା, 7x ର ମାନ ବାହାରିଛି। ତ 7x କେ ଫେର୍ ଆମକେ ସରଳୀକରଣ କରବାର ପଡ଼ବା। ଯେନ୍ତା କି ଦେଖୁନ୍, 7x ଅଛେ ବେଲେ ତାର ଅର୍ଥ କାଣା ଏଟା? 7x ଅଛେ ବେଲେ ତାର ଅର୍ଥ 7 ଇଣ୍ଟୁ x ଅଛେ ବେଲେ ଗୁଣନ ହେଇକରି ଅଛେ। ଆର୍ ମୁଇଁ କହିଥିଲି ଗୁଣନ ହେଇକରି ଅଛେ ବେଲେ ଆମକେ ହରଣ କରବାର ପଡ଼ବା। ଯେନ୍ତା କି ଏନେ ଦେଖୁନ୍, 7x ଅଛେ, ତ ଆମକେ ହରଣ କରିଦେମା 7। ବାମ ଆଡ଼େ ଯଦି ହରଣ 7 କରନା ବେଲେ ଆମକେ ଡାହାଣ ଆଡ଼େ ବି ହରଣ 7 ଏକା କରବାର ପଡ଼ବା। କାଁଜେ ମୁଇଁ 7 କରନି? 7 କାଁଜେ କରନି? କାଁଜେ କି ମତେ 7 କେ କାଟବାର ଅଛେ, ଖାଲି x କେ ବଞ୍ଚାବାର ଅଛେ। ତ x କେ ବଞ୍ଚେଇ ଦେମି। ଇନେ 7ରୁ 7 କଟିଯିବା ବେଲେ ଇନେ x ବଞ୍ଚବା, ଏଟା 7 ତିରି 21 ହେଇଯିବା। ତ ଦେଖୁନ୍, x ର ମାନ ବାହାରି ଗଲା ଇହାଦେ 3। ତ ଏଟାକେ ଆମେ ପ୍ରାକ୍ଟିକାଲି ପ୍ରମାଣ କର୍ମା, ଯେନ୍ତା କି x ର ମାନ 3 ରଖମା। ତ ଇନେ କେତେ ଅଛେ? 7x, ବେଲେ 7 ଇଣ୍ଟୁ x ର ମାନ ପାଇଛୁଁ 3, 3 ପ୍ଲସ୍ 41 ସମାନ 62 ହେବା ବୋଲିକରି କହୁଛେ। ତ ଦେଖୁନ୍, ଏନେ 7 ତିରି 21, 21 ପ୍ଲସ୍ 41 ଇକ୍ୱାଲ୍ ଟୁ 62। ତ 21 ଆର୍ 41 କେ ମିଶାମା, 4 2 6, 1 1 2, 62 ଇଆଡ଼େ ହେଇଗଲା, ଆର୍ ଇଆଡ଼େ ବି 62 ଏକା ଅଛେ। ତ ବାମ ପାର୍ଶ୍ୱରେ ବି ଯେତେ ହେଲା, ଡାହାଣ ପାର୍ଶ୍ୱରେ ବି ସେତେ ଏକା ହେଲା। ତ ଆମର ଇଟା ପ୍ରମାଣ ହେଇଗଲା ଯେ x ର ମାନ 3 ର ଲାଗି ବୋଲିକରି ଇ ସମୀକରଣଟା ସମାଧାନ ହେବା। ଉଦାହରଣ 15 କେ ଆମେ ଦେଖମା। ଦେଖୁନ୍, ଧ୍ୟାନ ଦଉନ୍, ଇନେ ଅଛେ 2x minus 1 by 3 equal to 2 by 3 ଅଛେ। ତ 2x ଇନେ ଲେଖମା। ଦେଖୁନ୍, ଇନେ ମାଇନସ୍ 1 ବାଇ 3 ଅଛେ। ମାଇନସ୍ 1 ବାଇ 3 ଅଛେ ବେଲେ ଆମେ କାଁ କର୍ମା? ପ୍ଲସ୍ 1 ବାଇ 3 କର୍ମା, ତାପରେ ଏର୍ କଟି ଗଲେ ଶୂନ ହେବା। ଆଉ ଇନେ 2 ବାଇ 3 ଅଛେ, ଯଦି ଇନେ ପ୍ଲସ୍ 1 ବାଇ 3 କରିଛୁଁ ବେଲେ ଇନେ ବି ଆମକେ ପ୍ଲସ୍ 1 ବାଇ 3 ଏକା କରବାର ପଡ଼ବା। ତାପରେ ଦେଖୁନ୍, ଇଟା ତ 2x କେ 2x ରହେବା, ଆର୍ ଇ ଦୁଇଟା ଇଟା କଟିଯିବେ। ଆର୍ ଇନେ କାଣା ହେଇଯିବା? 2 ବାଇ 3 ପ୍ଲସ୍ 1 ବାଇ 3 ଅଛେ, ତ ଇଟା କାଣା ହେଇଯିବା? 2 ପ୍ଲସ୍ 1 ବାଇ 3 ହେଇଯିବା। କାଁଜେ ଏନ୍ତା କରିଦେନି? ଦେଖୁନ୍, ହର ହର ସମାନ ଥିଲେ ଲବ ଦୁଇଟା ଯୋଗ ହେଇଯାଏସି। ହର ହର ସମାନ ଥିଲେ ଲବ ଦୁଇଟା ଉପରେ ଯୋଗ ହେଇଯାଏସି। ତ ଇନେ ହର ହର ସମାନ ଅଛେ, ଲବ ଦୁଇଟା ଯୋଗ ହେଇଯିବେ। ତ ଇଟା ଖାଲି ବାହାର କର୍ମା, 2 ପ୍ଲସ୍ 1 3 ହେଇଯିବା, ଆର୍ ତଲେ 3 ଅଛେ। 3 3 କଟି ଯିବା ହେଲେ କେତେ ହେସି? 1 ହେସି। ତ 2x ସମାନ କେତେ ହେଇଯିବା? 1। 3 ଏକ 3, 3 ଏକ 3, 1 ବାଇ 1 କେ 1 ଏକା କହେସୁଁ। ଦେଖୁନ୍, ଇନେ ଫିର୍ ବି x ର ମୂଲ୍ୟ ନି ବାହାରବାର ତେଲ୍, ତ ଇନେ ଆମକେ x ର ମୂଲ୍ୟ ବାହାର କର୍ମା। ତ 2 ଇଣ୍ଟୁ x ଅଛେ, ଆମକେ ହରଣ କରବାର ପଡ଼ବା। 2x Bai ମୁଇଁ କାଁ କରିଦେମି, 2 ହରଣ କରମି ବେଲେ 2 2 କଟିଗଲେ x ବାହାରି ଯିବା। ହେନ୍ତା ଇନେ ବି ହରଣ ଆମକେ 2 କରବାର ପଡ଼ବା। ବାମ ଆଡ଼େ ଜାଣା କର୍ମା, ଡାହାଣ ଆଡ଼େ ବି ସେ ପ୍ରୋସେସ ଏକା କର୍ମା। ତ ଇନେ ଦେଖୁନ୍, 2 2 କଟିଯିବା। ତ ଇନେ କାଣା ରହିଯିବା? x ସମାନ 1/2। ତାର ଅର୍ଥ x ର ମୂଲ୍ୟ କେତେ ବାହାରଲା? 1/2 ବାହାରଲା। ଏଟାକେ ଇଥିରେ ଆମେ ପ୍ରମାଣ କର୍ମା, ହଉଛେ କି ନି ହେବାର ଯେ। ଦେଖୁନ୍, 2 ଇଣ୍ଟୁ 1/2, x ଜାଗାରେ କାଣା ବସାମି? 1/2 ବସାମି। ତାପରେ ଇନେ ଲେଖମି ମାଇନସ୍ 1/3 ସମାନ 2/3। ତ ଇନେ ଦେଖୁନ୍, 2 2 କଟିଯିବା, ତ ଇନେ କେତେ ରହେବା? 1 ମାଇନସ୍ 1/3 ରହେବା, ଆର୍ ଇନେ 2/3 ରହେବା। ତ କାଣା ହେଇଯିବା ଏଟା? 3 ଏକ 3 ହେଇଯିବା, 3 ମାଇନସ୍ 1/3 ସମାନ 2/3 ହେଇଯିବା, ଯେନ୍ଟା କି 3ରୁ 1 ଗଲେ 2/3 ସମାନ 2/3। ତ ବାମ ପାର୍ଶ୍ୱ ଯେତେ ବାହାରଲା, ଦକ୍ଷିଣ ପାର୍ଶ୍ୱ ବି ସେତେ ଏକା ବାହାରିଲା। ଇଟା କେନ୍ତା ରହେଲା? 3 ଏକ 3 ହେସି, ଆର୍ ଇଟା ମାଇନସ୍ ଅଛେ ବେଲେ ମାଇନସ୍ ହେଇଯିବା। 3 ଏକ 3 ମାଇନସ୍ 1, ହେଥିର୍ଲାଗି 3ରୁ 1 ଗଲେ 2 ହେବା, ଯେନେ 2/3 ହେବା। ତ ଆପଣମାନେ ବୁଝିପାରୁଥିବେ ଯେ x ର ମାନ ହାଫ୍ ହେଲା, 1/2 କେ ହାଫ୍ ବୋଲସନ୍, x ର ମାନ 1/2 ର ଲାଗି ଇ ସମୀକରଣର ସମାଧାନ ହେଇଗଲା। ଆମେ ଯାହା ବି ଉଦାହରଣ ଇହାଦେ କରନା ପୂର୍ବରୁ ଆମେ ସେନେ କାଣା କରୁଥିନା? ଗୋଟେ ଆଡ଼େ ଯୋଗ କରୁଥିନା ବେଲେ ଆଉ ଗୋଟେ ଆଡ଼େ ବି ଯୋଗ କରୁଥିନା, ଆଉ ଗୋଟେ ଆଡ଼େ ବିଯୋଗ କରୁଥିନା ବେଲେ ଆଉ ଗୋଟେ ଆଡ଼େ ବିଯୋଗ କରୁଥିନା। ଇହାଦେ କାଁ କର୍ମା? ଆମେ ପାର୍ଶ୍ୱ ପରିବର୍ତ୍ତନ କର୍ମା, ବେଲେ ସଂଖ୍ୟାର ପାର୍ଶ୍ୱକେ ପରିବର୍ତ୍ତନ କର୍ମା। ଇଟା ବାମ ପାର୍ଶ୍ୱ ଇକ୍ୱାଲ ଟୁ ର ଇଆଡ଼େ, ଆର୍ ଇଟା ଡାହାଣ ପାର୍ଶ୍ୱ ଇକ୍ୱାଲ ଟୁ ର ଇଆଡ଼େ। ତ ଦେଖୁନ୍, ଇନେ କାଣା ହେସି, ଇନେ ଆଉ ଟିକେ ଆମକେ ସର୍ଟ ପଡ଼ି ଯାଏସି, ଆଉ ଟିକେ ସମୟ କମ୍ ଖର୍ଚ୍ଚାରେ ଆମେ ଇ ଆନ୍ସର କରି ପାର୍ମା। ତ ଦେଖୁନ୍, ଇନେ ଅଛେ 4m, ଆର୍ ମୁଇଁ କାଁ କରମି, ଇଟା ସଂଖ୍ୟା, ଇଆଡ଼େ ବି ସଂଖ୍ୟା ଅଛେ, ଇ ସଂଖ୍ୟାକେ ଇଆଡ଼କେ ନେଇଯିମି। ଯେତେବେଲେ ଗୁଟେ ସଂଖ୍ୟାକେ ଇକ୍ୱାଲ ଟୁ ଚିହ୍ନର ସିଆଡ଼କେ ନେଇ ଆସି, ଇନେ ପ୍ଲସ୍ ଥିଲା, ସିଆଡ଼କେ ମାଇନସ୍ ହେଇ ଆସି। ତ ଇଟା 20 ଅଛେ, ଯେନ୍ତା କି ସେନ୍ତା, ଇଟା ପ୍ଲସ୍ 12 ଅଛେ ବେଲେ ଇଆଡ଼କେ ଗଲେ ମାଇନସ୍ 12 ହେଇଯିବା। ଇଟାକେ କହେମା ଆମେ ପାର୍ଶ୍ୱ ପରିବର୍ତ୍ତନ। ତ ଦେଖୁନ୍, ଇନେ 4m ହେଇଗଲା, 4m ସମାନ 20ରୁ 12 ଗଲେ 8 ହେଇଯିବା। ତ ଇତାର ବି ଆମେ ପାର୍ଶ୍ୱ ପରିବର୍ତ୍ତନ କରିଦେମା, m କେ m ରଖିଦେମା। 4m ଅଛେ ବୋଲେ 4 ଗୁଣନ m ଅଛେ, ତ ଇନେ ଗୁଣନ ଅଛେ, ଇଆଡ଼କେ ହେଇଗଲେ ହରଣ ହେଇଯିବା। ଇଟା ତ 8 ଅଛେ, ଇନକେ ହରଣ ହେଇଗଲେ 4 ରହିଯିବା। ତାର ଅର୍ଥ m ସମାନ କେତେ ହେଇଯିବା? 4 ଦୁଣେ 8, ବୋଲେ m ର ମୂଲ୍ୟ କେତେ ବାହାରିଗଲା? 2 ବାହାରିଗଲା। ଇନେ ଦେଖୁନ୍, ଯାହା ବି ଆମେ ଉଦାହରଣ କରିଥିନା, କେନେ ଯୋଗ କରୁଥିନା, କେନେ ବିଯୋଗ, କେନେ ଗୁଣନ କରୁଥିନା, କେନେ ହରଣ, ସେ ସଂଖ୍ୟା ମାନେ ଯେନଟା ଥିଲେ ସେନେ ଖାଲି କାଟୁଥିନା। ଇନେ କାଁ କରନା, ଆମେ ପାର୍ଶ୍ୱ ପରିବର୍ତ୍ତନ କରି ବସନା। ତ ଇନେ 12 ଅଛେ ବୋଲେ ଇ ପାର୍ଶ୍ୱଟା ଇଆଡ଼କେ ପଲେଇ ଯାଏଲେ ଏଟା ମାଇନସ୍ 12 ହେଇଯିବା। ହେନ୍ତା ଇନେ ଦେଖୁନ୍, 4 ଇଣ୍ଟୁ m ଅଛେ, ଯେନ୍ତା କି ଆମେ ହରଣ କରୁଥିନା 4, ତାପରେ କାଟୁଥିନା। ଇନେ ଡାଇରେକ୍ଟ ଇନେ ହରଣ କରିଦେଲେ ବି, ପାର୍ଶ୍ୱ ପରିବର୍ତ୍ତନ କରିଦେଲେ ବି ସେହି ସଂଖ୍ୟା ଏକା ବାହାରିବ। ତ m ର ମୂଲ୍ୟ ଇନେ 2 ବାହାରିଗଲା। ତ ଇନେ ଦେଖୁନ୍, ପ୍ରମାଣ କର୍ମା, m ର ମୂଲ୍ୟ ଯଦି 2 ଅଛେ ବୋଲେ ହଉଛେ କେନ୍ଟା? ତ ଇନେ ଦେଖୁନ୍, 4 ଇଣ୍ଟୁ m ର ମୂଲ୍ୟ ଇନେ ବାହାରିଛେ 2 ପ୍ଲସ୍ 12 ଇକ୍ୱାଲ ଟୁ 20। ବୋଲେ ତାର ଅର୍ଥ କେତେ ହେଇଯିବା? 4 ଦୁଣେ 8 ପ୍ଲସ୍ 12 ସମାନ ଇନେ 20 ଅଛେ। ତ ଇନେ କେତେ ହେଇଯିବା? 8 ଆର୍ 12 ମିଶିକରି 20 ହେଇଯିବା। ତ 20 ସମାନ 20 ହେଲା କି ନି? ତ ଆପଣମାନେ ଦେଖିଲେ ଯେ ବାମ ପାର୍ଶ୍ୱ ଯାହା ହେଲା, ଡାହାଣ ପାର୍ଶ୍ୱ ବି ତାହା ଏକା ହେଲା। ଆସୁନ୍ ଆମେ ଲାଷ୍ଟ ଉଦାହରଣ ଦେଖମା, ଯେନ୍ଟା କି ହଉଛେ ଉଦାହରଣ 17। 2p minus 1 equal to p plus 5 ଅଛେ। ତ ଇନେ କାଁ କର୍ମା? ଆମେ ପାର୍ଶ୍ୱ ପରିବର୍ତ୍ତନ କର୍ମା। ତ ଦେଖୁନ୍, ଇନେ 2p ଅଛେ, 2p କେ 2p ରଖବେ, ଆଉ ଇଆଡ଼େ p ଅଛେ, ତ ଇଆଡ଼କେ ଇଟା ଆନି ପକାବେ, ବୋଲେ ଇକ୍ୱାଲ ଟୁ ଚିହ୍ନର ଇଆଡ଼କେ ଆସବା, ଇ ପ୍ଲସ୍ ଅଛେ, ଇଆଡ଼କେ ଆସିଗଲେ ମାଇନସ୍ ହେଇଯିବା। ହେନ୍ତା ଇନେ ପ୍ଲସ୍ 5 ଅଛେ, ପ୍ଲସ୍ 5 କେ ପ୍ଲସ୍ 5, ଇ ମାଇନସ୍ 1ଟା ସାଡ଼କେ ଯିବା, ଇକ୍ୱାଲ ଟୁ ଚିହ୍ନର ସାଡ଼କେ, ବୋଲେ ମାଇନସ୍ 1 ଅଛେ ବୋଲେ ଇନେ ପ୍ଲସ୍ ହେଇଯିବା। ତ ଦେଖୁନ୍, 2p ରୁ p ଗଲା, ଦୁଇଟା p ରୁ ଗୁଟେ p ପଲେଇଗଲା, ଗୁଟେ ରହେବା, ତ p ରହେଲା। ଆର୍ 5 1 6 ହେଇଗଲା। ତ p ର ମୂଲ୍ୟ କେତେ ବାହାରଲା? 6 ବାହାରଲା। ତ ଇନେ ଆମେ ଚାଲୁନ୍ ପ୍ରମାଣ କର୍ମା। 2 ଇଣ୍ଟୁ p ର ମୂଲ୍ୟ 6 ବାହାରିଛେ, ମାଇନସ୍ 1 ସମାନ p ର ମୂଲ୍ୟ 6 ପ୍ଲସ୍ 5। ତ ଇନେ କାଣା ହେଇଯିବା? 2 6 12 ମାଇନସ୍ 1 ହେଇଯିବା, ଆର୍ 6 5 11 ହେଇଯିବା। ତ 12ରୁ 1 ଗଲେ 11 ସମାନ 11। ତ ଇଟା ଆମର ପ୍ରମାଣ ହେଇଗଲା ଯେ p ର ମୂଲ୍ୟ 6 ଲାଗି ବୋଲି ଇ ସମୀକରଣଟା ସମତୁଲ ହଉଛେ ବା ସମାଧାନ ହଉଛେ। ଯଦି ଆପଣମାନକେ ଆମର ପଢ଼ାବାରଟା ଭଲ୍ ଲାଗୁଛେ ବୋଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲବେ। ଆର୍ ଆପଣମାନେ ଆମର ପୂର୍ବ ଭିଡିଓ ମାନେ ନି ଦେଖି ବୋଲେ ସେଟା ମାନେ ଆପଣମାନେ ଦେଖିନୁ।